ମହାମାରୀ କରୋନା ଲାଗି ଇଛେନ୍ ସବୁଆଡ଼େ ଲକଡାଉନ ଚାଲିଥିବାର ବେଲେ ଖାଇବାର ନୁନ୍‌କେ ନେଇକରି ଗୁଜବ ଉଠବାର ଆରମ୍ଭ ହେଇଯାଇଛେ। ଆର୍ ଇ ଗୁଜବର ଫାଇଦା କିଛି ଅସାଧୁ ବ୍ୟବସାୟୀ ଉଠଉଛନ୍, ଯାହାର ଲାଗି ନୁନ୍ ତାର ଉଚିତ ଦାମରୁ ଅଧିକା ଦାମରେ ବିକ୍ରି ହଉଛେ। ଏନ୍ତା ନୁନ୍‌ର କଲାବଜାରୀ କରି କରି ଲାଖ ଲାଖ ଟଙ୍କା ରୋଜଗାର କରୁଛନ୍ ଅସାଧୁ ବ୍ୟବସାୟୀମାନେ। ସଇଁତଲାରେ ଏନ୍ତା ଗୁଟେ ଦୁକାନ ଆଉ ଗୋଡାଉନ ମାନକେ ଚଢ଼ଉ କରି କରି ଲୁଣ କଲାବଜାରୀର ପର୍ଦାଫାଶ କରିଥିଲା ବଲାଙ୍ଗୀର ସଇଁତଲା ପୁଲିସ। ସୂଚନା ଅନୁସାରେ, ସଇଁତଲା ମାର୍କେଟରେ ଥିବା ଆଲୁ ବ୍ୟବସାୟୀ ହୃଷିକେଶ ସାହୁ ନୁନ୍‌କେ ଚଢ଼ା ଦାମରେ ବିକ୍ରି କରୁଥିବାର ଅଭିଯୋଗ ହେଇଥିଲା। ଦୋକାନୀର କଲାବଜାରୀକେ ବିରୋଧ କରି କରି ଅଭିଯୋଗକାରୀମାନେ ସଇଁତଲା ସରପଞ୍ଚକେ ଲିଖିତ ଆକାରରେ ଅଭିଯୋଗ କରିଥିଲେ। ଅଭିଯୋଗ ପାଇକରି ସଇଁତଲା ସରପଞ୍ଚ ଭୀମସେନ ସ୍ୱାଇଁ, ସଇଁତଲା ଥାନା ଅଧିକାରୀ ବାରିଣୀ ଦାସ, ସଇଁତଲା ତହସିଲଦାର ସୁମନ କିଶୋର ଡୁଙ୍ଗଡୁଙ୍ଗ ଘଟଣାସ୍ଥଳକେ ଯାଇକରି ଘଟଣାର ତଦନ୍ତ କରିଥିଲେ। ତାରପରେ ଦୁକାନର ଭିନ୍ ଭିନ୍ ଗୁଦାମକେ ଯାଇକରି ନୁନ୍ ଦେଖବାର ସାଙ୍ଗେ ସାଙ୍ଗେ କେତେ ନୁନ୍ ଷ୍ଟକ୍ ଅଛେ ବୋଲିକରି ପଚରାବାର ସାଙ୍ଗେ ସାଙ୍ଗେ ଦୁକାନୀକେ ସିଏମ୍ ରିଲିଫ ଫଣ୍ଡ ଆଉ ପିଏମ୍ କେୟାରକେ 21,000 ଟଙ୍କାର ଫାଇନ୍ କରିଥିଲେ ସରପଞ୍ଚ ଭୀମସେନ ସ୍ୱାଇଁ। ନା କାଣା ଭାଇ? ମୋର୍ ନାଁ ପିଣ୍ଟୁ। କାଣା ନୁନ୍ କାଣା ରେଟ୍ ବଢ଼ିଛେ, କାଣା ହେଇଛେ, ପୁରା ଖୁଲିକିନା କହ ତ ଟିକେ। ନୁନ୍ ଇଟା 350 ଟଙ୍କା ଦେନି ଆଜ୍ଞା। ଆଗ କେତେ ଟଙ୍କା କାଣା ଦଉଥିଲ? ଆଗ 190। କେତେ ଟଙ୍କା କାଣା ବଢ଼ିଛେ? କେତେ ପଡ଼ଲା କାଣା ଯେ କାଣା ଜାନବ ଆଜ୍ଞା? ଇଟା ତ ପହେଲା ନଉଛେଁ 300 ଦେଇକରି, କାଣା ପଡ଼ବା କାଣା ନାଇଁ କାଣା ଜାନବ? ଇଟା ଖାଇବାର୍ କାଜେ ଏକା ନଉଛୁଁ। କେତେ ଟଙ୍କା ରେଟ୍ ବଢ଼ିଛେ ନୁନ୍? ନୁନ୍ ଏଛିନ୍ ଆଗ 190 ଥିଲା ବେଲେ ଏଛିନ୍ ବଢ଼ି ଯାଇଛେ ଆଜ୍ଞା, 770 ଟଙ୍କା ଆଡ଼େ। ହଁ, କାର୍ ଦୁକାନ କିନଲ, କାଣା କଲ କର? ରାଜୁ ଦୁକାନ। ଆଲୁ ଗୁଦାମ ନି ଅଛେ ଆଜ୍ଞା, କାଏଁ ନା ଯଦି ନି ଜାନବାର୍। ହଁ, ଇ ଯେ ନୁନ୍ ରେଟ୍ ବଢ଼ୁଛେ, ସରକାରକେ ତମେ କାଣା କହେବାର୍ ଲାଗି ଚାହୁଁଛ? ସରକାରକେ କାଣା କହେମି ଆଜ୍ଞା, ଯେନ୍ଟା ଆଘ ଥିଲା ହେଟା ହଉ, ଆର୍ କାଣା କହେମି? ଆମେ ଗରିବ୍ ଦୁଖୀ ଲୋକ୍ ଆଜ୍ଞା, ନି କମାଲେ ନି ଖାଉଁ, କମାଲେ ତ ଖାଏମା, ନାହେଲେ କାଣା ଖାଏମା? ହେନ୍ତା ରେଟ୍ ବଢ଼ଲେ ହେଲେ ଆମେ ଖାଇ ପାରମା ଆଉ? ଏ ତମର୍ ନାଁ କାଣା? ନଟରାଜ ଜାନିଲା। ଏ କାଣା ନୁନ୍ ଘିନି ଆଇଥିଲ, କେତେ ଟଙ୍କା କାଣା ନେଇଛେ, କାଣା ଜହ ବେଶୀ ରେଟ୍‌ରେ କାଣା ବିକ୍ରି ହେଇଛେ, କାଣା କହ ତ ପୁରା। ଦେଖ ଆଜ୍ଞା, ଆଗେ ହେଇଥିଲା 150 ଟଙ୍କା, ଏବେ ନିକେ 350 ନେଇଯାଉଛନ୍। କଲେ ଆମେ ଭୂତି ଦୁଃଖ କରୁ ଲୋକ୍ ହେତେ ଟଙ୍କା ଦେଇକରି କେନେ ଆମେ ଘିନି ପାରମୁ? ପଇସା ତ ଜାଦା ନେଇଯାଉଛନ୍। ବୋଇଲେ ସେଟା ଆମର୍ ସରପଞ୍ଚକେ ଟିକେ କମ୍ପ୍ଲେନ୍ କଲେ ସେଟା କାଣା ଟିକେ ଆମର୍ ସୁବିଧା ଚାହେଁଥି। ତ କାଣା ଇ କମ୍ପ୍ଲେନ୍ କରିଥିଲ? ହଏ। କାଣା କହିଲେ? ସେଟା ତ ଆସିଥିଲେ ଯେ ଏଟା ଦୁକାନ ସିଲ୍ କରିଦେମା ବୋଲିକରି କହୁଛନ୍। ହଁ, ଇ ଯେନ୍ କମ୍ ରେଟ୍ କରବେ ବୋଇଲେ ତ ଚଲବା, ଆରୁ ଜାଦା ରେଟ୍ କରବେ ବୋଇଲେ ସିଲ୍ କରିଦେମା ବୋଲୁଛନ୍। ହଁ, ଇ ଯେନ୍ ନୁନ୍ ଯେନ୍ ଦିନକ ଦିନ ରେଟ୍ ବଢ଼ି ଯାଉଛେ, କାଏଁଥିର୍ ଲାଗି ରେଟ୍ ବଢ଼ୁଛେ, କିଏ ରେଟ୍ ବଢ଼ଉଛେ ତମର୍ ହିସାବେ? କାଏଁଥିର୍ ଲାଗି ବଢ଼ଉଛନ୍, ତାକର୍ ମନେ ତ ବଢ଼େଇ ଦଉଛନ୍ ଆଜ୍ଞା ସେଇଟା। ସଇଁତଲାର ଜନସାଧାରଣ ଗୁଟେ ଲେଖିକରି ଆମକୁ କମ୍ପ୍ଲେନ୍ ଦେଇଥିଲେ ଯେ ହୁର୍ସି ସାହୁ ବୋଲିକରି ଜଣେ ହୋଲସେଲର ଅଛେ, ଯିଏକି ଲୁଣ, ଆଳୁ, ପିଆଜ ହୋଲସେଲିଂ କରୁଛେ। ତ ଯେନ୍ ଲେଖିକରି ଦେଇଥିଲେ, ସେମାନେ ଲେଖିଛନ୍ ଯେ ଲୁଣଟା ବହୁତ ଚଢ଼ା ଦାମ, 300 ଟଙ୍କା ସେମାନେ ବିକ୍ରି କରୁଛନ୍। ସେଥିଲାଗି ଯେତେବେଲେ ମୁଇଁ ଜାନଲି, ସାଙ୍ଗେ ସାଙ୍ଗେ ତହସିଲଦାର, ବିଡିଓ, ସପ୍ଲାଇ ମହାଶୟଙ୍କୁ, ଆଇଆଇସିଙ୍କୁ ଫୋନ୍ କରିକରି ଜଣାନି। ତହସିଲଦାର ଆଇଲେ, ଆଇଆଇସି ଆଇଲେ, ଆର୍ ଯେତେବେଲେ ଆମେ ତାଙ୍କର ଦୁକାନକେ ଆମେ ସବୁ ଇନକ୍ୱାରି କରିଗଲୁ, ଦେଖଲୁ ଯେ 6 ତାରିଖ ମେ 1220 ପ୍ୟାକେଟ୍ ଲୁଣ ଆସିଛେ, କିନ୍ତୁ ତାଙ୍କର ପାଖରେ ସେଲିଂ ରେଜିଷ୍ଟର କିଛି ନିନ। ଖାଲି ସେ ଟୁଣା ଟୁଣା କହୁଛନ୍ ଯେ କାହାକେ ଦେଇଛନ୍, କାହାକେ ନି ବୋଲିକରି। ତ ଇ ପରି ଏକ ସମୟରେ ଯେତେବେଲେ ପ୍ରଧାନମନ୍ତ୍ରୀ, ମୁଖ୍ୟମନ୍ତ୍ରୀ ଜନସାଧାରଣଙ୍କର ଦୁଃଖ ସୁଖରେ ସାମିଲ ହବ ବୋଲିକରି ସମସ୍ତଙ୍କୁ ବୁଝାଉଛନ୍, ଏପରି ଏକ ସମୟରେ ଗୁଟେ ହୋଲସେଲରଟେ ଲୋକ ଜନସାଧାରଣଙ୍କୁ ଲୁଟବାଟା କେତେ ଦୂର ଯଥାର୍ଥ, ଇଟା ଆପଣମାନେ ବିଚାର କରବେ। ତ ଆମେ ଗ୍ରାମ ପଞ୍ଚାୟତ ତରଫରୁ ତାର୍ ଦୁକାନକେ ଯାଇକରି ସବୁ ଇନକ୍ୱାରି କରିଛୁଁ। ଆର୍ ଇନେ ଆମର୍ ତହସିଲଦାର ଆଜ୍ଞା, ଆଇଆଇସି ଆଜ୍ଞା ସମ୍ପୂର୍ଣ୍ଣ ଭାବେ ସହଯୋଗ କରିଛନ୍। ଆମେ ଦେଖୁଛୁଁ ତାର୍ ଗୁଟେ ଘର୍ ଗାଁନେ ଲାଚୁଟ, ସେନେ ବି ଗୁଟେ ଗୁଦାମଟେ ଅଛେ। ତ ଗୁଦାମରେ ଆମେ ଲୁନ୍ ନି ପାଇ, ଆଉ ଗୁଟେ ତାର୍ ସାଇଡ଼୍‌ରେ ସେ ଯେନ୍ କମ୍ପାନୀ ଲୁନ୍ ଆନୁଛେ, ଅନ୍ୟ କମ୍ପାନୀ ଲୁନ୍ ସେନେ ସେ ଚାର୍ ପାଞ୍ଚ ପାକେଟ୍ ରଖିଥିଲା। ତ ମୁଇଁ ଯେତେବେଲେ ସପ୍ଲାଇଙ୍କୁ ଫୋନ୍ କରି କରି ସବୁ ବିଷୟରେ ଜଣାଲି, ସପ୍ଲାଇ ଯେହେତୁ ବଲାଙ୍ଗୀରରୁ ଆଏସନ୍, ବଲାଙ୍ଗୀର ବର୍ତ୍ତମାନ ସଟ୍‌ଡାଉନ୍‌ରେ ଅଛେ ବୋଧେ, ସେଥିଲାଗି ସେ ଆସି ନି ପାରଲେ। ଆରୁ ଆମେ ତାଙ୍କୁ ଫାଇନ୍ କରବାର ଏଛେନ୍ ବ୍ୟବସ୍ଥା କରିଛୁଁ। ମୁଇଁ ତ ଇଅଙ୍କୁ ନିର୍ଦ୍ଦେଶ ଦେଇଛେଁ ଯେ ଇ ଯେ ଫାଇନ୍ ଦେବା, ପ୍ରଧାନମନ୍ତ୍ରୀ କେୟାର ଫଣ୍ଡରେ ଏବଂ ମୁଖ୍ୟମନ୍ତ୍ରୀ କେୟାର ଫଣ୍ଡରେ କିଛି କିଛି ଜମା ଦେବା ବୋଲିକରି ମୁଇଁ ଇଅଙ୍କୁ ନିର୍ଦ୍ଦେଶ ଦେଇଛେଁ, ଆର୍ ସେ କିଛି ଫାଇନ୍ କାଟବେ। ତ ଏପରି କଳାବଜାର ରୋକବାର୍ ଲାଗି ଜନସାଧାରଣଙ୍କୁ ବି ଅନୁରୋଧ ଯେ ସେମାନେ ସଚେତନ ହଉ, ଖାଲି କହିଦେଲେ ନି ହୁଏ, ଆଉ ସାଇଡ୍ ମାରଲେ ନି ହୁଏ, ଆମକୁ ମାନଙ୍କୁ ସହଯୋଗ କରୁନ୍। ପ୍ରଶାସନ ତାଙ୍କର ସାଙ୍ଗେ ଅଛେ, ସଇଁତଲା ପଞ୍ଚାୟତ ସଦାବେଳେ ତାଙ୍କର ସାଙ୍ଗେ ଅଛେ। ଧନ୍ୟବାଦ। ବଲାଙ୍ଗୀର ସଇଁତଲାନୁ ନାରାୟଣ ସାହୁଙ୍କ ରିପୋର୍ଟ, ସମ୍ବଲପୁରୀ ଟିଭି।